ହ୍ୟାଲୋ ଫ୍ରେଣ୍ଡ, welcome କରୁଛେଁ ମୋର୍ ଗୁଟେ ନୂଆ ଭିଡିଓରେ। ଆଉ ଆଜି ବନାମି ମୁଇଁ ମଟନ୍, ଆଉ ଆପଣମାନଙ୍କୁ ଦେଖାମି ମୁଇଁ କେନ୍ତା କାଣା ବନାସି ଯେ। ତ ଚାଲୁନ୍ ବନାମା। ଆଜି ହଉଛେ ନୂଆଖାଇର ବାସି। ତ ଆମେ ପଶ୍ଚିମ ଓଡ଼ିଶାର ଯେତେ ବି ସମ୍ବଲପୁରିଆ ମାନେ ଅଛନ୍, ସଭେ ତ ଜାନିଥିବେ ବାସି ବେଲେ କାଣା ଯେ। ଆଉ ଯଦି ଆପଣମାନେ ବାହାରୁ କିଏ ଦେଖୁଛନ୍ ବେଲେ, ଏଟା ହଉଛେ ଆମର୍ ପଶ୍ଚିମ ଓଡ଼ିଶାର ମେନ୍ ତିହାର୍, ଯେନ୍ଟାକି ନୂଆଖାଇ କହେସୁଁ। ତାର୍ ଆର ଦିନ ଆମର୍ ବାସି ଥିସି। ଯେନ୍ ଡେରେ ଯେନ୍ମାନେ ନାଇଁ ଖାଅନ୍ ନନଭେଜ୍, ତ ନାଇଁ କରନ୍, ନହେଲେ ପ୍ରାୟ ଘରେ ନନଭେଜ୍ ବନସି। ଆଉ ଏଇ ଦିନକେ ବହୁତ ସ୍ପେଶାଲ୍ ପୁରା ବନା ହେସି, ବହୁତ ସ୍ପେଶାଲ୍ ଥିସି ଇ ଡେଟା ସମକର୍ ଲାଗି। ତ ଦେଖୁନ୍, ଏଟା ମିଟ୍ କରବାର୍ ଲାଗି ମୁଇଁ ଇନ ନା ପୁରା ମସଲା ସବୁ ରେଡ଼ି କରିଦେଲିନ। ଆଉ ଏବେ ବନାମି ମୁଇଁ ମଟନ୍। ତ କଢ଼େଇ ଗରମ କରିଦେଲିନ। କଢ଼େଇ ଗରମ ହେଲା ପରେ ଇନ ଦେଲି, ହେଲା ପରେ ମୁଇଁ ଦେଲି ମଷ୍ଟର୍ଡ ଅଏଲ୍, ସେଥିରେ ଦେଲି ଚିନି। ଚିନି କାଁ କରିଦେଲି, ଆଉ ଇନ ଟିକେ କଲର୍ ହେବାର୍ ଲାଗି। ତାପରେ କିଛି ଖଡ଼ା ମସଲା ଦେଇଦେଲି। ତାରପରେ ଇନ ପିଆଜ ବାରିକ୍ ବାରିକ୍ କରି କଟା ହେଇଥିଲା, ତ ସେଟା ଦେଇଦେଲି। ତାପରେ ଭଲସେ ଇନ ଫ୍ରାଏ କରିଦେମି ପୁରା ଗୋଲ୍ଡେନ୍ ହେବାର୍ ତକ୍। ତାପରେ ଇନ ଯେନ୍ ମସଲା ମୁଇଁ ବାଟିଥିଲି ସେଟା ଦେମି। ତ ଆପଣମାନଙ୍କୁ ଯେତେ ଲାଗ୍ବା ସେତେ ଦେଇପାରବେ। ମୁଇଁ ଇନ 5 ସ୍ପୁନ୍ କି 6 ସ୍ପୁନ୍ ହେତେ ଏକା ଦେଇଥିଲି। ଟିକେ ବଡ଼୍ ସ୍ପୁନ୍ ଥିଲା, ଛୋଟ୍ଟା ନାଇଁ ସେ। ତ ଦେଖୁନ୍, ତାପରେ ଇନ ମସଲା ଟିକେ ଜଷ୍ଟ ଟିକେ ଫ୍ରାଏ କରିଦେଇ ସାରିଲା ପରେ ହଳଦୀ ପାଉଡ଼ର, କଲର୍ ପାଉଡ଼ର, ତାପରେ ଇନ ଜିରା, ଧନିଆ, ତାପରେ ମିର୍ଚା ପାଉଡ଼ର ଦେଇକରି ଇଟା ଭଲସେ ଟିକେ ଫ୍ରାଏ କରିଦେମି। ତ ଦେଖୁନ୍, ଏନ୍ତା ଫ୍ରାଏ ଟିକେ କରିଦେଇ ସାରିଲା ପରେ ମୁଇଁ ମଟନ୍କେ ବହୁତ ଭଲସେ କ୍ଲିନ୍ କରିଥିଲି, ଭଲସେ ଧୁଆ ଧୁଇ କରି କରି ଏଇଟା ରଖା ହେଇଥିଲା। ତ ଇନ ମଟନ୍କେ ଆଡ଼୍ କରମି ମସଲାରେ। ଆଉ ତାପରେ ମଟନ୍କେ ଆଡ଼୍ କରି ସାରିଲା ପରେ ଇନ ଭଲସେ ସବୁଆଡ଼େ ମିକ୍ସ କରିଦେମି। ତ ଦେଖୁନ୍, ଏଇଟା ମୁଇଁ ମିକ୍ସ କରିଦଉଛେ। ଆପଣମାନକେ କାହା କାହାକେ ମଟନ୍ ଭଲ୍ ଲାଗ୍ସି, ମତେ କମେଣ୍ଟ କରବେ। ତ ଏଇଟା ଭଲସେ ଫ୍ରାଏ ହେଇ ସାରିଲା ପରେ ମୁଇଁ ଇନ ଦେଇଦେଲି, ତ ଇନ ନୁନ୍ ଦେଇଦେଲି ମୁଇଁ, ଆଉ ତାପରେ ଏଇଟାକେ ଢାପି ଢାପି କରି କଷିଦେମି। ତାପରେ ଇନର ଯେତେ ପାଣି ଥିବା ସବୁ ବାହାରି ଯିବା। ଆଉ ବହୁତ ଭଲ୍ ମଟନ୍ ଏଇଟା ଥିଲା, ତ ହେଥିର୍ଲାଗି ବେଶୀ ପାଣି ନି ବାହାରବାର୍ ଦେଖୁନ୍ ବି। ଆଉ ଏଇଟା ବହୁତ ମସ୍ତ ପୁରା ମଟନ୍ ଥିଲା। ଆଉ ତାପରେ ଏଇଟା ଭଲସେ କଷି ହେଇଗଲା ପରେ ମୁଇଁ ଢାପି ଢାପି କଷିଦେଲା ପରେ, ତାପରେ ବେଶୀ ବଡ଼୍ ଟମାଟର ନାଇଁ, ଛୋଟ୍ ଟମାଟର ଗୁଟେ ପୁରା ଛୋଟ୍ ଛୋଟ୍ କରି କାଟି କରି ମୁଇଁ ଦେଇଦେଲି ସେନ। ତାପରେ ଏଇଟା ଦେଖୁନ୍, ପ୍ରେସର୍ କୁକର୍ରେ ଟିକେ ମୁଇଁ ମଟନ୍ ମସଲା ଆଉ ଟିକେ କାଣା ଗୋଟେ ଦେଲି ଯେ ମୋର୍ ସୋନ୍ ନାଇନ, ତ ସେଟା ଦେଇଦେଲି। ଆଉ ତାପରେ ଏଟାକେ ସିଟି ମାରିଦେମି। ଆଉ ମସ୍ତ ଲାଗୁଥିଲା ପୁରା ମଟନ୍। ଆଉ ଆପଣମାନେ ଯଦି ଖାଏସନ୍, ଲେସୁନ୍ ଦେବେ ଇନ ପୁରା ଗୁଲା ଗୁଲା, ପୁରା ଭଲସେ କ୍ଲିନ୍ କରି କରି ଧୁଇଦେବେ ଆଉ ନା ପୁରା ଗୁଲା ଗୁଲା ଏକା ପକେଇଦେବେ ଆଉ ଏତେ ଟେଷ୍ଟ ଲାଗ୍ସି। ମତେ ତ ବହୁତ ପସନ୍ଦ ଲାଗ୍ସି। ଯେବେ ବି ମଟନ୍ ହେସି, ମୁଇଁ ଲେସୁନ୍ ବହୁତ ବହୁତ ପକାସି ଆଉ ମତେ ବହୁତ ଭଲ୍ ଲାଗ୍ସି। ଆପଣମାନେ ଯଦି ନାଇଁ ପକାବାର୍, ଥରେ ଅଧେ ଟ୍ରାଏ କରି ଦେଖୁନ୍, ବହୁତ ଭଲ୍ ଲାଗ୍ସି। ଆଜି ଲାଗି ଏତ୍କି ଏକା। ଆପଣମାନଙ୍କୁ ଯଦି ଭଲ୍ ଲାଗଲା, କମେଣ୍ଟ କରିବେ। ଆଜି ଲାଗି ବାଏ।